ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକରି, କିଛି ନୂଆ ପ୍ରସଙ୍ଗ ନେଇକରି। ଯେନ୍ତା ଆପଣମାନେ ଜାଣିଛନ୍ ଆଜ୍ଞା ଯେ ମୁଇଁ ସବୁବେଲେ ସେ ସବୁ ପ୍ରସଙ୍ଗ ନେଇକରି ଆଏସି, ଯେନ୍ତା କି ମୁଖ୍ୟ ଧାରାର ମିଡ଼ିଆରେ ଆପଣ ଜାନି ନି ପାରନ୍ ୟା ଆପଣଙ୍କର୍ନୁ ମୁଖ୍ୟ ଧାରାର ମିଡ଼ିଆ ଆପଣଙ୍କର୍ନୁ ସବୁବେଲେ ସେ ଖବର ଲୁକାସି, ସେ ସବୁ ଖବର ନେଇକରି ଆଏସି। ଆଏଜ୍ ଗୁଟେ ହେନ୍ତା ପ୍ରସଙ୍ଗ ଉପରେ, ହେନ୍ତା ଖବର ଉପରେ ଆଏଜ୍ ଆମେ କଥା ହେମା। କିନ୍ତୁ ତାର୍ ପୂର୍ବରୁ ଆଏଜ୍ ଗୁଟେ ଖବର ଏଖେନ୍ ଜାନି ପକଉନ୍, ଯେନ୍ଟା କି ସୁନ୍ଦରଗଡ଼ରେ ଯେନ୍ଟା କି ମେଡିକାଲ କଲେଜ NTPC ନିର୍ମାଣ କରସି, ଆପଣ ଜାଣିଥିବେ ଯେ ଗତ ବର୍ଷ ଯେନ୍ତା 22-23 ମସିହାରେ ସେନେ ପିଲାମାନେ ଆଡ଼ମିସନ୍ ନେଲେ, 100ଟା ପିଲା ମେଡିକାଲ କଲେଜରେ ଆଡ଼ମିସନ୍ ନେଲେ, ଆଉ ସେଟା ଆରମ୍ଭ ହେଇଯାଇଛେ ମେଡିକାଲ କଲେଜ, ଯେ ସେନେ ଶିକ୍ଷାଦାନ ଆରମ୍ଭ ହେଇଯାଇଛେ, ସେନେ ପିଲାମାନେ ଡାକ୍ତରୀ ପାଠ ପଢୁଛନ୍। କିନ୍ତୁ ଆଜି ସେଟା ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀ ନବୀନ ପଟ୍ଟନାୟକ ସେ ମେଡିକାଲ କଲେଜ ହସ୍ପିଟାଲକେ ଉଦ୍ଘାଟନ କରିଛନ୍। ଆଉ କିଛି ସମୟ ଆଗରୁ ସେ ଉଦ୍ଘାଟନ ହେଇଛେ। ନିଶ୍ଚିତ ଭାବରେ ସେଟା ଭର୍ଚୁଆଲ ମୋଡରେ ମୁଖ୍ୟମନ୍ତ୍ରୀ ଉଦ୍ଘାଟନ କରିଛନ୍ ଆମର ସୁନ୍ଦରଗଡ଼ ମେଡିକାଲ କଲେଜକେ। ଆଉ ତାନୁ ଏଣୁ ଏଣିକି ସେନେ ରୋଗୀ ସେବା ଆରମ୍ଭ ହେଇଯିବା। ଇଟା ଗୁଟେ ଆଜ୍ ଢେର୍ ଛୋଟ ଖବର ଥିଲା, ହେଲେ ବି ଆମର ଜିଲ୍ଲାବାସୀ, ସୁନ୍ଦରଗଡ଼ବାସୀ ଲାଗି ବହୁତ ବଡ଼ ଖବର ଯେ ଆମର ସୁନ୍ଦରଗଡ଼ ଜିଲ୍ଲାରେ ଏଖେନ୍ ଚିକିତ୍ସାର ମାନ ଆମେ ବହୁତ ବଢ଼ିଆ ପାଇପାରମା। ମେଡିକାଲ କଲେଜରେ ଆମର ଚିକିତ୍ସା ଆରମ୍ଭ ହେଇଯାଇଛେ, ସେଥିର୍ ଲାଗି ସମସ୍ତେ ଇ ସୂଚନା ଜାନବାର କଥା, ହେଥିର୍ ଲାଗି ମୁଇଁ ଆପଣଙ୍କର ସାମ୍ନାଥି ରଖଲି ଇ ସୂଚନା। ଏଖେନ୍ ଆମେ ଯିମା ଆମର ମୁଖ୍ୟ ବିଷୟବସ୍ତୁ ଉପରେ। ଯେନ୍ତା ଆପଣମାନେ ଜାଣୁଥିବେ ଦର୍ଶକ ବନ୍ଧୁ, ଯେ ଗଲା କାଏଲ ଯେନ୍ତା ଶୁକ୍ରବାର ଦିନ ଆମର ଓଡ଼ିଶାର ବିଭିନ୍ନ ଜାଗାରେ ମାନେ ED, enforcement directorate ଆଡ଼ୁ ରେଡ୍ କରାହେଇଛେ, ଯେନ୍ତାକି ଆର୍ଥିକ ଯଦି ଅପରାଧ କୌଣସି ହେସି ହେଲେ ସେଟାକେ ED ମାନେ ଯାଞ୍ଚ କରସି, ଆଉ ସେଟାକେ ED raid କୁହାଯିସି। ଯେନ୍ତା ଆପଣମାନେ ଜାନୁଥିବେ ଯେ ବିଭିନ୍ନ ସମୟରେ ଦେଶର ବିଭିନ୍ନ ଜାଗାରେ ଆର୍ଥିକ ଅପରାଧର ମାନେ ସେ ଖୋଜବିନ୍ କରୁଛେ ତ, ଆଉ ଯେନ୍ କୌଣସି ଆର୍ଥିକ ଯଦି ଅପରାଧ ହେଇଛେ, ତାର୍ ଉପରେ ମାନେ ଯାଞ୍ଚ ED ନିଶ୍ଚିତ ଭାବରେ କରୁଛେ। କିନ୍ତୁ ଏଖେନ୍ ଯାହା ମାନେ ଦେଖାଯାଉଛେ ଯେ କେନ୍ଦ୍ର ସରକାର ED କେ ନିଜର ଗୁଟେ ଟୁଲ୍ ହିସାବରେ ୟୁଜ୍ କରୁଛନ୍ କହିକିରି ବିଭିନ୍ନ ସମୟରେ ED ଉପରେ ଆରୋପ ଲଗୁଛେ ଦର୍ଶକ ବନ୍ଧୁ, ଯେ ସରକାର ବନାବାର ଥି ଆଉ ସରକାର, ମାନେ କୌଣସି ରାଜ୍ୟ ସରକାରକେ ମାନେ ଧ୍ୱସ୍ତ କରବାରେ ED ର ଭୂମିକା ରହିଛେ କହୁଛନ୍। ଆଉ ବିଭିନ୍ନ ପଲିଟିକାଲ ପାର୍ଟି ଉପରେ ED ତାର ଜୋର ଜବରଦସ୍ତି ଚଲଉଛେ ଆଉ ବାଧ୍ୟ କରୁଛେ ଯେ ସେମାନେ BJP join କରୁନ୍ କହିକିରି ଏନ୍ତା ଆରୋପ ଲାଗୁଛେ ଦର୍ଶକ ବନ୍ଧୁ। କିନ୍ତୁ ଆଏଜ୍ ଆମେ କଥା ହେମା ଓଡ଼ିଶାରେ। ଓଡ଼ିଶାରେ ଯେନ୍ତା କାଏଲ ଦେଖଲେ, ମୁଇଁ ଯେନ୍ତା ଟିକେ ଆଗରୁ କହୁଥିଲି ଯେ ED ବିଭିନ୍ନ ଜାଗାରେ ମାନେ ରେଡ୍ କରିଛେ, ଯେନ୍ତାକି ଆମର ସୁନ୍ଦରଗଡ଼ର ରାଉରକେଲାରେ ରେଡ୍ କରିଛେ, ତାନୁ ଭୁବନେଶ୍ୱରରେ ରେଡ୍ କରିଛେ, କେନ୍ଦୁଝର ଜିଲ୍ଲାର ବଡ଼ବିଲରେ ରେଡ୍ କରିଛେ, ଆଉ ଝାରସୁଗୁଡ଼ା ଜିଲ୍ଲାରେ ଫେର୍ ରେଡ୍ କରିଛେ। ଏଣୁ ଏଣିକି ମାନେ ଏଇଟା କୁହାଯାଇପାରେ ଯେ ଓଡ଼ିଶାରେ ରେଡ୍ ହେଲା ED ର କହିକିରି। କିନ୍ତୁ ଯଦି ପୁରା ଦେଶର ପରିପ୍ରେକ୍ଷୀରେ ଦେଖାଯାଏ, ଯଦି ED କେ ଆସନ୍ତା ଇଲେକ୍ସନ୍ ବା ନିର୍ବାଚନ ସାଙ୍ଗରେ ଯୋଡ଼ାଯାଏ, ହେଲେ କାଣା ହେବା କହିକିରି ଆପଣ ଭାବୁଛନ୍? କିଛି ଦିନ ଆଗରୁ ଯେନ୍ତା ଏଖେନ୍ ଚର୍ଚ୍ଚାରେ ଚାଲିଛେ ଦର୍ଶକ ବନ୍ଧୁ, ଯେ ଆଗାମୀ ଦିନରେ BJD BJP ମିଶି ଯାଇ ପାରନ୍ତ କହିକିରି। ଆଉ ଯେହେତୁ ଆଗାମୀ ଦିନରେ କିଛି ଦିନ ଭିତରେ ଇ ମାସ ପ୍ରଧାନମନ୍ତ୍ରୀଙ୍କର ଆମର ଓଡ଼ିଶା ଗସ୍ତ ଅଛେ, ସେ ଟାଇମ୍ ଥି BJP ଆଉ BJD ମିଶି ଯାଇ ପାରନ୍ତ କହିକିରି ମାନେ ସମସ୍ତଙ୍କର କାନରେ ଆସୁଛେ ଆଉ ସମସ୍ତେ ସେଟା ପ୍ରଶ୍ନ ବି କରୁଛନ୍। ମତେ ବି ବହୁତ ଲୋକ ଫୋନ୍ କରିକିରି ପଚରାଲେ ବି, ମୁଇଁ କହିଲି ମେ ବି ହେଇପାରେ, 50-50 ଚାନ୍ସ ଅଛେ। ଆଗରୁ ସେମାନେ ମିଶିକିରି ନିର୍ବାଚନ ଲଢ଼ିଛନ୍, ସରକାର ବି ଚଲେଇଛନ୍, ଏଖେନ୍ ବି ହେଇପାରେ, କିଛି ନୂଆ କଥା ନୁହେଁ ଦର୍ଶକ ବନ୍ଧୁ। କିନ୍ତୁ ଯେହେତୁ ଦେଶରେ ଗୁଟେ ପରିସ୍ଥିତି ଚାଲିଛେ, ଯେନ୍ତା କି ED ଉପରେ ଆରୋପ ଲାଗୁଛେ, ହେଥିର୍ଲାଗି ଆମର ଓଡ଼ିଶାରେ ଯେତେବେଲେ ED ତାର୍ ରେଡ୍ ଚାଲୁ କରିଛେ, ସେଥିର୍ଲାଗି ଇନେ ବି କଳ୍ପନା ଜଳ୍ପନାକେ ମାନେ କେହି ମନା କରି ନି ପାରବାର୍, କଳ୍ପନା ଜଳ୍ପନାର ମାନେ ଅନ୍ତ ନି ଘଟବାର୍। ନିଶ୍ଚିତ ଭାବରେ କାଣା ଗୁଟେ ହେଇଯିବା କହିକିରି ଲୋକମାନେ ଭାବୁଛନ୍। ହୁଏତ ମାନେ BJD BJP ମେଣ୍ଟ ବି ହେଇଯାଇପାରେ। କିନ୍ତୁ ଇ ଯେନ୍ BJP BJD ମେଣ୍ଟ ଯେନ୍ କୁହାଯାଉଛେ ଦର୍ଶକ ବନ୍ଧୁ, ହୁଏତ BJD ବାଲେ ତାର୍ ଉପରେ ଚୁପ୍ ଅଛନ୍, କିନ୍ତୁ BJP ର ନେତାମାନେ ସିଧା ସୁଧି ତାକେ ମନା କରିଦଉଛନ୍। କିନ୍ତୁ ଆଗାମୀ ଦିନରେ ଜଣା ପଡ଼ବା ଯେ ସେ BJP ଆଉ BJD ରାଜ୍ୟରେ ମେଣ୍ଟ ହେବା ଆଉ ସେମାନେ ସରକାର ଗଠନ କରବେ କି ଇଲେକ୍ସନ ଲଢ଼ବେ, ସେଟା ତ ଆଗାମୀ ଦିନ ନିର୍ବାଚନ ସରଲେ ଜଣା ପଡ଼ବା। କିନ୍ତୁ ନିର୍ବାଚନ ଆଗରୁ ସେମାନେ ଯଦି ମେଣ୍ଟ କଲେ, ନିଶ୍ଚିତ ଭାବରେ ବହୁତ ଅଳ୍ପ ଦିନ ଭିତରେ ଜଣା ପଡ଼ିଯିବା। କିନ୍ତୁ ଦର୍ଶକ ବନ୍ଧୁ, ଭାବୁଁ ଯେ କାଁ ଯେ ସେମାନେ ନି ମିଶବେ, କିଛି ସେଥି ନୂଆ କଥା ନିନ। କାଏଁଯେ କି ଆପଣମାନେ ଜାନୁଛନ୍ ଯେ ରାଜନୈତିକ ବିଚାରଧାରା କହିକିରି ଆଜିର୍ ଦିନ ତ କମ୍ ସେ କମ୍ ନିନ, କୌଣସି ପାର୍ଟିର ଆଦର୍ଶ ନିନ, ଆଉ ନୈତିକତା ବି ନିନ। ଦର୍ଶକ ବନ୍ଧୁ, ସେମାନେ କେତେବେଲେ ବି କୌଣସି ପାର୍ଟି ମାନେ କାହାରି ସାଙ୍ଗେ ମିଶି ଯାଇପାରେ, ଆଉ କୌଣସି ପାର୍ଟିର ଯେନ୍ ବିଧାୟକ ଅଛନ୍ ୟା ନେତା ଅଛନ୍, ସେମାନେ ଆଜ୍ ବିଜେଡିର ନେତାମାନେ ବିଜେପିରେ ମିଶି ଯାଉଛନ୍, କାଲ୍ କଂଗ୍ରେସର ନେତାମାନେ ବିଜେପିରେ ମିଶି ଯାଉଛନ୍। ଇଟା ଗୁଟେ ଏଖେନ୍ ଦେଶରେ ଏନ୍ତା ଚାଲିଛେ, ଯେନ୍ତା କି କୌଣସି ନେତାର କହୁଁ ୟା କୌଣସି ଯେନ୍ ପାର୍ଟି, ଯେନ୍ତା ରାଜନୈତିକ ଦଲର ବି ଗୁଟେ ଆଦର୍ଶ ନି ରହେଲା, ଯେନ୍ତା ଆଦର୍ଶ ବିହୀନ ହେଇଯାଇଛେ। ମୁଇଁ ସବୁବେଲେ ମୋର୍ ପୁରୁଣା ଭିଡ଼ିଓ ଗୁରାଥି ବି ମୁଇଁ କହି ଆଇଛେଁ ଯେ ଆଜିର୍ କାଲି ନେତା ନା ତାଙ୍କର୍ ଭିତରେ କିଛି ନୈତିକତା ରହିଛେ, ନା ପାର୍ଟି ଉପରେ ନୈତିକତା ରହିଛେ। ସେମାନେ ଯେତେବେଲେ କାଣା ଚାହିଁଲେ ସେମାନେ ହଉଛେ, କେତେବେଲେ ମାନେ ସେଟା ଦେଖୁଥିବେ, ବିଭିନ୍ନ ଚାପ ପ୍ରୟୋଗ କରିକିରି ବିଭିନ୍ନ ରାଜ୍ୟ ସରକାରକେ ବି ବିଭିନ୍ନ ସମୟରେ ଭଙ୍ଗା ଯାଉଛେ। ଆଉ ସେନେ ଆପଣ ଦେଖୁଥିବେ କି ସେନେ ବିଜେପି ନେତୃତ୍ୱାଧୀନ ସରକାର ହଉଛେ। ଆପଣ ସେନେ ସେଟା ଭାବୁନ୍, ସେଟା ମହାରାଷ୍ଟ୍ର ହଉ କି ଅନ୍ୟ କୌଣସି ଜାଗାର ଉଦାହରଣ ବି ଆପଣମାନେ ନେଇପାରନ୍ ଦର୍ଶକ ବନ୍ଧୁ। ଇଟା ଦେଖୁନ୍, ହେଥିର୍ ଲାଗି ସମସ୍ତେ କଳ୍ପନା ଜଳ୍ପନା କରୁଛନ୍ ଦର୍ଶକ ବନ୍ଧୁ ଯେ ଏ ଯେନ୍ ଇଡି ଯେହେତୁ ରେଡ୍ କଲା ଆମର ଓଡ଼ିଶାରେ ବିଭିନ୍ନ ଜାଗାରେ, ଗୁଟେ ବିଜନେସମ୍ୟାନ୍ 2013 ମସିହାର ଗୁଟେ ଯେନ୍ ଖଣି ବାବଦରେ, ଯେନ୍ ଖଣି ମାଫିଆ ମାନେ ସକ୍ରିୟ ଥିଲେ, ଲୁହାପଥର ଖଣି, ସେତେବେଲର ଗୁଟେ କେସ୍ ଉପରେ ଯେନ୍ ଏଖେନ୍ ଚଢ଼ାଉ ହଉଛେ ଇଡିର, ଏଇ ଗୁଟେ ଯେନ୍ତାକି ରାଉରକେଲାର ଗୁଟେ ସିଏ ଘର ଉପରେ ବି ଚଢ଼ାଉ ହେଲା, ଇତାର ପ୍ରଭାବ କାଁ ଆଗାମୀ ଦିନରେ ନିର୍ବାଚନରେ ପଡ଼ବା? ଇତାର ପ୍ରଭାବ କାଁ ଯେନ୍ ବିଜେଡି ବିଜେପି ମେଣ୍ଟ ଉପରେ ପଡ଼ବା କାଁ? ଇ ଲିଙ୍କ କିଛି ଅଛେ କାଁ? ଇଟା ସମସ୍ତେ ଜାନିକେ ଚାହୁଁଛନ୍। ହୁଏତ ମୋର୍ ନେ ବି ସେ ବିଷୟରେ କିଛି ତଥ୍ୟ ନିନ, କିନ୍ତୁ ଦେଶ ସାରା ଯେନ୍ ପ୍ରକାର ଚାଲିଛେ ଦର୍ଶକ ବନ୍ଧୁ, ବିଭିନ୍ନ ଦଲ, ସେଟା କଂଗ୍ରେସ ହଉ, ସେଟା ଅନ୍ୟ କୌଣସି ଦଲର ନେତା ହଉଁ କି ବିଧାୟକ ହଉଁ କି ଏମପି ହଉଁ, ମାନେ ଯାଇକିରି ବିଜେପିରେ ଜଏନ୍ କରୁଛନ୍। ଆମର ଓଡ଼ିଶାରେ ବି ଦେଖିକା ଯାଇ ଗଲେ ବିଜେଡିର ବି ବହୁତ ନେତା, ମାନେ ପୂର୍ବତନ ଏମଏଲଏ, ପୂର୍ବତନ ମନ୍ତ୍ରୀ ବି ଯାଇକିରି ଏଖେନ୍ ବିଜେପିରେ ଯୋଗଦାନ କରୁଛନ୍। ଦର୍ଶକ ବନ୍ଧୁ, ଭାବୁନ୍ ଯେ କେନ୍ତା ଯେନ୍ ଗୁଟେ ପାର୍ଟିର ଯିଏ ମନ୍ତ୍ରୀ ଥାଇକିରି ବି ସେମାନେ ପରବର୍ତ୍ତୀ ସମୟରେ ଯାଇକିରି ମାନେ ଦୁସରା ପାର୍ଟିକେ ଜଏନ୍ କରୁଛନ୍। ମାନେ ବିଭିନ୍ନ ସମୟରେ ଆମର ସୁନ୍ଦରଗଡ଼ ବି ମାନେ ଉଦାହରଣ ଅଛେ। ଆଜ୍ ବିଜେପିରେ ଥିଲେ ସେମାନେ ଆଜ୍ ମାନେ ବିଜେଡିରେ ଅଛନ୍, କିଏ କଂଗ୍ରେସରେ ଥିଲେ ସେ ବିଜେଡିରେ ଅଛନ୍, କିଏ ମାନେ ବିଜେଡିରେ ଅଛନ୍, ଆଜ୍ ଆମର ସେନେ ଏମଏଲଏ ହେଇକିରି ଅଛନ୍। ଇଟା ମାନେ ସବୁ ଜାଗାରେ, ଆମର ସୁନ୍ଦରଗଡ଼ କହୁଁତ୍ କି ଆପଣ ଦେଶ ସାରା କହୁଁତ୍ କି ରାଜ୍ୟ ସାରା କହୁଁତ୍, ଇଟା ସବୁ ଜାଗାର ଗୁଟେ ମାନେ ବାସ୍ତବତା ଏ, ଆଉ ସବୁ ଜାଗାର ମାନେ ଗୁଟେ ସତ୍ କଥା ଏ। ଆଉ ଲୋକମାନଙ୍କର ମନ ହେଥିଲାଗି ଆନ୍ଦୋଳିତ ହେଇଯାଉଛେ ଯେ କାଣା ମାନେ ସାଧାରଣ ଲୋକର ଗୁଟେ ନୈତିକତା ନି ରହେଲା, ଆମର ନେତାମାନଙ୍କର ନୈତିକତା ନି ରହେଲା, କି ଆମର ଯେନ୍ ରାଜନୈତିକ ଦଲ ତାଙ୍କର ଆଦର୍ଶ କାଁଜେ ନି ରହେଲା, ସେମାନେ ତାଙ୍କର ପାର୍ଟି ଲାଇନ୍ନୁ କାଁଜେ ହଟି ଯାଉଛନ୍। ଇଟା ନିଶ୍ଚିତ ଭାବରେ ସମସ୍ତଙ୍କର ମନଥି ପ୍ରଶ୍ନ ଉଠଉଛେ। କିନ୍ତୁ ଦର୍ଶକ ବନ୍ଧୁ, ଆପଣ ତ ସବୁ ଦେଖୁଛନ୍ ଯେ କେନ୍ ଲୋକ୍ କେନ୍ତା କରୁଛେ, କେନ୍ ନେତା କେନ୍ତା କରୁଛେ, ସରକାର କେନ୍ତା କରୁଛେ। ସେ ନିଶ୍ଚିତ ଭାବରେ ଆପଣ ଆଗାମୀ ଦିନରେ ସେ ପ୍ରକାର ନେତାକେ ବାଛବେ ଆଉ ସେ ପ୍ରକାର ଆପଣ ନିର୍ଣ୍ଣୟ ନେବେ ଯେ କେନ୍ ପ୍ରକାର ପାର୍ଟିକେ ଆପଣ ଭୋଟ ଦେବେ କହିକିରି। ନିଶ୍ଚିତ ଭାବରେ ଆପଣ ସେଟା କରିପାରବେ। ମୁଇଁ ଆଗାମୀ ଦିନରେ ବି ଆପଣକେ ସେଟା କହେବି, ଆଉ ଯେନ୍ ବିଗତ ଦିନରେ ବି ଆପଣକେ କହି କହି ଆଇଛେଁ ଯେ ଆପଣଙ୍କର ଭବିଷ୍ୟତ ଆପଣଙ୍କର ହାତେ ଅଛେ, ଆପଣଙ୍କର ପିଲାମାନଙ୍କର ଭବିଷ୍ୟତ ଆପଣଙ୍କର ହାତେ ଅଛେ। ଯେହେତୁ ଇଡି ରେଡ୍ ହେଲା କାଏଲ୍, ନିଶ୍ଚିତ ଭାବରେ ମୁଇଁ ଭାବୁଥିଲି ଯେ ବିଶାଳ କୌଣସି ନା କୌଣସି ପେପରରେ ମାନେ ବିଶାଳ ଆକାରରେ ବାହାରିଥିବା କହିକି, କିନ୍ତୁ ପେପର ମାନକେ ଛୋଟମୋଟ ଆକାରରେ ବାହାରିଛେ। କାଲି ଟିଭି ମାନକେ ଦଉଥିଲା, ଟିଭି ଚ୍ୟାନେଲରେ ବି। କିନ୍ତୁ ଯେହେତୁ ମତେ ଲାଗଲା ଗୋଟେ ବିଶ୍ଳେଷଣ ଆପଣଙ୍କର ସାମ୍ନାଥି ନେଇକିରି ଆଇବାର୍ ଲାଗି, ସେହେତୁ ମୁଇଁ ଏ ବିଶ୍ଳେଷଣଟା ଆପଣଙ୍କର ସାମ୍ନାଥି ନେଇକିରି ଆଇଲି ଯେ ଯେହେତୁ ଓଡ଼ିଶାରେ ଇଡି ରେଡ୍ ମାନେ ଆରମ୍ଭ ହେଇଯାଇଛେ ଦର୍ଶକ ବନ୍ଧୁ, ଆଉ ସେଥିର୍ ଲାଗି କାଣା ଆଗାମୀ ଦିନରେ ଇଟା ଗୁଟେ ମାନେ ଆଗାମୀ ଦିନ ଲାଗି ଗୁଟେ ଷ୍ଟାର୍ଟ ହେଇଗଲା ଗୁଟେ ନିର୍ବାଚନୀ ପ୍ରକ୍ରିୟା ଇଡିର, ଯେ ମାନେ ଆଗାମୀ ଦିନରେ ଯେନ୍ ବିଜେଡି ବିଜେପି ମେଣ୍ଟ ହେବା କି ତାର ଉପରେ ରାଜ୍ୟ ସରକାର ଉପରେ କୌଣସି ପ୍ରକାର ପ୍ରେସର ପକାଯାଉଛେ କାଁ, ଇଟା ଆଗାମୀ ଦିନରେ ମାନେ ଦେଖିକା ଯେ ବାକି ରହେଲା। କିନ୍ତୁ ଯଦି ଦେଶ ସାରାର ମାହୋଲ ଦେଖାଯିବା, ଇଡିର ଯେନ୍ତା ଆଗରୁ କାମ କରିଛେ, ସେଟା ତ ମାନେ ପୁରାପୁରି କୁହାଯାଇ ନି ପାରେ। ଯେନ୍ଟା କି ବିରୋଧୀ ଦଲ ମାନେ ଆରୋପ ଲଗାଉଛନ୍ ଇଡି ଉପରେ, ସେ ପ୍ରକାର ଯଦି ଆମେ ଦେଖିକା ଯେ ଗଲେ ହୁଏତ ଇନେ ବି ମାନେ ପ୍ରେସରାଇଜ କରାଯାଇ ଥାଇପାରେ ବିଜେଡି ଦଲକେ ଯେ ବିଜେପି ସାଙ୍ଗେ ମେଣ୍ଟ କରାଯାଏ କହିକିରି। ଆଉ ଯଦି ହେନ୍ତା ହେବା ହେଲେ ଭାବୁନ୍ କେନ୍ତା ରାଜନୈତିକ ପରିସ୍ଥିତି ହେବା। ଆମର ସୁନ୍ଦରଗଡ଼ ବିଧାନସଭା ନିର୍ବାଚନ ଥି ଯେନ୍ ଏମଏଲଏ, ଏମପି ମାନେ ଠିଆ ହେବି କହୁଛନ୍, ସେମାନଙ୍କର ଅବସ୍ଥା କାଣା ହେବା? ଯେନ୍ ମାନେ ଗୁଟେ ଗୁଟେ ଦଲ୍ ଛାଡ଼ିକିରି ଆସିକିରି ଗୁଟେ ଗୁଟେ ପାର୍ଟିରେ ଅଛନ୍, ତାଙ୍କର ଅବସ୍ଥା କାଣା ହେବା? ଆପଣମାନେ ଚିନ୍ତା କରୁନ୍। ହେଥିର୍ ଲାଗି ମୁଇଁ ସବୁବେଲେ କହେସିଁ ଯେ ଦର୍ଶକ ବନ୍ଧୁ, ଆପଣମାନଙ୍କର ହାତେ ଅଛେ। ଦର୍ଶକ ବନ୍ଧୁ, ଆପଣ ବିକଳ୍ପ ଚିନ୍ତା କରୁନ୍ ଯେ କେନ୍ତା ହେଲେ ଆପଣକେ ଗୁଟେ ଉଚିତ ନେତୃତ୍ୱ ମିଲବା କହିକିରି। ଆପଣ ଖାଲି ଯଦି ପାର୍ଟି ନାଁରେ, ଆପଣ ଯଦି କୌଣସି ଲୋକର ନାଁରେ ପଇସା ନେଇକିରି ମାଂସ ଖାଇକିରି ଭୋଟ ଦେଇଦେବେ ହେଲେ ନିଶ୍ଚିତ ଭାବରେ ଇଟା ଯଦି ମାନେ ଗଣତନ୍ତ୍ର ଲାଗି ଗୁଟେ ମାନେ କଳା ଦିନ ହେଇଯିବା। ହେଥିର୍ଲାଗି 2024 ନିର୍ବାଚନରେ ଆପଣ ଗୁଟେ ନିର୍ଣ୍ଣାୟକ ଭୂମିକା ଗ୍ରହଣ କରିପାରବେ, ପ୍ରତ୍ୟେକ ଭୋଟର ନିର୍ଣ୍ଣାୟକ ଭୂମିକା ଗ୍ରହଣ କରିପାରବା। କିନ୍ତୁ ସର୍ତ୍ତ ଏତ୍କି ଅଛେ ଦର୍ଶକ ବନ୍ଧୁ ଯେ ଆପଣ ଠିକ୍ ଭାବରେ, ଉଚିତ ଭାବରେ ଆପଣ କୌଣସି ପାର୍ଟିକେ ବି ସପୋର୍ଟ କରୁଥାଇ ପାରନ୍, କିନ୍ତୁ ଥରେ ଚିନ୍ତା କରି ଦେଖୁନ୍ ଯେ ଆପଣ ଯେନ୍ ପାର୍ଟିକେ ସପୋର୍ଟ କରୁଛନ୍, ସେଟା ଯେନ୍ସି ପାର୍ଟି ହଉ, କଂଗ୍ରେସ ହଉ, ବିଜେପି ହଉ, ବିଜେଡି ହଉ, ସେମାନଙ୍କର ପାର୍ଟି ଲାଇନ୍ ଠିକ୍ ଅଛେ କାଁ, ସେମାନଙ୍କର ନେତା ଠିକ୍ ଅଛନ୍ କାଁ, ସେମାନଙ୍କର ଜବାବ ଠିକ୍ ଅଛେ କାଁ? ତାର୍ ବାଦ୍ ଯାଇକରି ଆପଣ ଚିନ୍ତା କରବେ ଯେ ଆପଣ ଯେନ୍ ପାର୍ଟି ସାଙ୍ଗେ ଅଛନ୍, ସେମାନେ ତା ଠିକ୍ ଅଛେ କାଁ। ହେଥିର୍ଲାଗି ମୁଇଁ କହେସିଁ ଯେ ସବୁବେଲେ ଆପଣ ଯେନ୍ ବିଧାୟକ ନିର୍ବାଚିତ କରବେ, ଆପଣ ଯେନ୍ ସାଂସଦ ନିର୍ବାଚିତ କରବେ, ସେତେବେଲେ ଆପଣ ଉଚିତ ଲୋକକେ ମାନେ ନିର୍ବାଚନରେ ମାନେ ନିର୍ବାଚିତ କରବେ ହେଲେ ଆଗାମୀ ଦିନରେ ଆମର୍ ଲାଗି ଭଲ୍ ହେବା, ଆମର୍ ଛୁଆ ପିଲା ଲାଗି ଭଲ୍ ହେବା। କିଏ ଆମର୍ ଶିକ୍ଷା ନୀତି ଉପରେ ମାନେ ବେଶୀ ଚର୍ଚ୍ଚା କରୁଛେ, ସେ ପାର୍ଟିକେ ନିଶ୍ଚିତ ଭାବରେ ଆପଣ ଧ୍ୟାନ ଦେବାର କଥା। କେହି କେଭେ କହୁଛନ୍ ଯେ ଆମର୍ ଯେନ୍ କଲେଜ ମାନକେ ଯେନ୍ ଲେକ୍ଚରର କମି ଅଛେ, ସେଟାକେ କେତେ ଜଲ୍ଦି ଫୁଲଫିଲ୍ କରାଯିବା କହିକରି, କି କୌଣସି ଆମର୍ ସ୍ଥାନୀୟ ନେତା କହୁଛନ୍ କାଁ ଦର୍ଶକ ବନ୍ଧୁ, ଯେ କେନ୍ କଲେଜ ଥି କେତେ ମାନେ କମ୍ ଅଛନ୍ ମାନେ ଲେକ୍ଚର ସଂଖ୍ୟା, ସେ ବିଷୟରେ କେଭେ ଚର୍ଚ୍ଚା ହଉଛେ କାଁ ସହରରେ କି ଆପଣଙ୍କର ଆଖପାଖର ଅଞ୍ଚଳରେ? କିନ୍ତୁ ଶିକ୍ଷା ଲାଗି କେହି କେଭେ କିଛି ନି କହବା ଦର୍ଶକ ବନ୍ଧୁ। ଏଇଟା ଗୁଟେ ଆପଣ ନୋଟ୍ କରୁନ୍। ଆଉ ସମସ୍ତ ଲୋକ୍ ବି ଦେଖୁଛନ୍, ସୁନ୍ଦରଗଡ଼ର ହଉ କି ଦେଶର ବିଭିନ୍ନ ଅଞ୍ଚଳରେ, ଯେ ଶିକ୍ଷାଟା କେତେ ଜରୁରୀ, କିନ୍ତୁ ନେତାମାନେ ସେ ବିଷୟରେ ଚୁପ୍। ଆପଣ ନିଜେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ ଯେତେବେଲେ ବଜେଟ୍ ହଉଛେ, ଶିକ୍ଷା ଲାଗି କେତେ ବଜେଟ୍ ନିର୍ଦ୍ଧାରିତ ହଉଛେ କହିକରି, ତାନୁ ଆପଣ ଜାନବେ ଯେ କୌଣସି ସରକାର, ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ, ଶିକ୍ଷା ଲାଗି କେତେ ମାନେ ତତ୍ପର ଅଛେ କହିକରି। ହେଥିର୍ଲାଗି ଦର୍ଶକ ବନ୍ଧୁ କହେସିଁ ଯେ ଯେନ୍ ଆଗାମୀ ଦିନରେ ଯେନ୍ କଳ୍ପନା ଜଳ୍ପନା ହଉଛେ, ବିଜେପି ବିଜେଡି ମେଣ୍ଟ ହେବା କାଁ, ନିଶ୍ଚିତ ଭାବରେ ଯେନ୍ ଇଡି ଆଜ୍ ଯେନ୍ ଗଲା କାଲ୍ ରେଡ୍ ମାରିଛେ, ତାର ଉପରେ ସମସ୍ତଙ୍କର ଆହୁରି ଆଶଙ୍କା ବଢ଼ି ଯାଇଛେ ଯେ ହେଇପାରେ କହିକରି। କିନ୍ତୁ ଯେନ୍ତା ହେଇଗଲା ଯଦି ହେଲେ ନେତାମାନେ କରବେ କାଣା? ବିଜେଡିର ନେତାମାନେ ଯେନ୍ ବିଜେପି ଏଗେନ୍ଷ୍ଟ ଯେନ୍ ବିଭିନ୍ନ ବକ୍ତବ୍ୟ ଦଉଛନ୍, ୟା ବିଜେପି ନେତାମାନେ ବିଜେଡି ଏଗେନ୍ଷ୍ଟ ଦଉଛନ୍, ବିଜେଡି ନେତାମାନେ ବିଜେପି ଏଗେନ୍ଷ୍ଟ ଦଉଛନ୍, ହେଲେ ସେମାନେ କାଣା କହେବେ ଆଗାମୀ ଦିନରେ, କାହାର ଜୟ ଜୟକାର କରବେ, ଇଟା ଆପଣ ଦେଖୁନ୍ ଦର୍ଶକ ବନ୍ଧୁ। ମୋର୍ କାମ ଥିଲା ଆପଣକେ ଗୁଟେ ବିଶ୍ଳେଷଣ ଦେଇଦେବା, ଆପଣକେ ଗୁଟେ ଖବର ଦେଇଦେବା, ଯେନ୍ତାକି ବିଭିନ୍ନ ଜାଗାରେ ହଉଛେ ଯେ ଇଡି ଲାଗି ବିଭିନ୍ନ ଜାଗାର ରାଜନୈତିକ ମାହୋଲ ବିଗିଡ଼ି ଯାଉଛେ ଦର୍ଶକ ବନ୍ଧୁ। ନା, ରାଜନୈତିକ ଚିନ୍ତାଧାରା ଲୋକ୍ କାଣା କରବେ, ସେନେ ଏମପି ଏମଏଲଏ ମାନେ ବି ପାର୍ଟି ଚେଞ୍ଜ କରିଦଉଛନ୍ ଇଡିର ଡରେ। ଇଟା ଆଜିର୍ ମାନେ ଗୁଟେ ସତ୍ କଥା ଏ ଦର୍ଶକ ବନ୍ଧୁ, ଆଉ ବାସ୍ତବତା ଏ। ଆଗାମୀ ଦିନରେ ଜନା ପଡ଼ବା ଯେ ଇଡିର ମାନେ ଯେନ୍ ରେଡ୍ ହେଲା, ତାର୍ ଲାଗି କାଣା ପ୍ରତିକ୍ରିୟା ହେଇଛେ ଆମର୍ ରାଜ୍ୟରେ। କାଏଁଯେ କି ଆପଣ ଜାଣିଛନ୍ ଯେ ସବୁ ଆକ୍ସନ୍‌ର ରିଆକ୍ସନ୍ ଅଛେ, ଯେନ୍ତା କି ସବୁ କ୍ରିୟାର ପ୍ରତିକ୍ରିୟା ଅଛେ, ଯେନ୍ତା କି ସାଇନ୍ସରେ ଅଛେ। ହେଥିର୍ଲାଗି ଇ ଯେନ୍ ଇଡି ରେଡ୍ ଯେନ୍ ଆମର୍ ଓଡ଼ିଶାରେ ହେଲା, ତାର୍ ବି ନିଶ୍ଚିତ ଭାବରେ କୌଣସି ନା କୌଣସି ପ୍ରତିକ୍ରିୟା ହେବା। ହୁଏତ ସେଟା ବିଜେପି ବିଜେଡି ମେଣ୍ଟ ହେଇଯାଇପାରେ ୟା ଅନ୍ୟ କିଛି ହେଇପାରେ, କିନ୍ତୁ ଆମେ ସେଟା ଆଗାମୀ ଦିନରେ ଦେଖମା ଦର୍ଶକ ବନ୍ଧୁ। ଆମେ ଖାଲି ଏତ୍କି କରିପାରମା ଯେ ଆଗାମୀ ଦିନରେ ଭଲ୍ ଲୋକକେ ଭୋଟ ଦେମା, ହେଲେ ଯାଇକରି ଆମର୍ ଉନ୍ନତି ହେବା ସମ୍ଭବ ଅଛେ, ହେଲେ ଯାଇକରି ଆମର୍ ଲୋକ୍ ଦାଦନ ଖଟିକେ ଯେ ବାହାରକେ ନି ଯାନ୍, ହେଲେ ଯାଇକରି ଆମର୍ ଯେନ୍ ପିଲାମାନେ ଯାଇକରି, 15 ବରଷନୁ କମ୍‌ର ପିଲାମାନେ ବି ଯାଇକରି ଦାଦନ ଖଟୁଛନ୍ ମାଟ୍ରିକ୍ ପରୀକ୍ଷା ନି ଦେଇକରି, ହୁଏତ ସେମାନେ ଆଗାମୀ ଦିନରେ ମାଟ୍ରିକ୍ ପରୀକ୍ଷା ଦେବେ ଆଉ ଉଚ୍ଚ ଶିକ୍ଷିତ ହେବେ। ବାକି ଆପଣଙ୍କର ଉପରେ ରହେଲା ଦର୍ଶକ ବନ୍ଧୁ, ଆପଣମାନଙ୍କର ଗାଁର ଲୋକମାନଙ୍କର ଉପରେ ରହେଲା, ଆମର୍ ଗାଁର ଲୋକମାନଙ୍କର ଉପରେ ରହେଲା, ସେମାନେ କାଣା ଚାହୁଁଛନ୍, କେନ୍ତା ନେତୃତ୍ୱ ଚାହୁଁଛନ୍। ଆପଣ ଯଦି ଚାହୁଁଛନ୍ ନିର୍ଭୀକ ଭାବରେ, ସବୁବେଲେ ନିରପେକ୍ଷ ଭାବରେ ଆପଣଙ୍କର ସାମ୍ନାରେ ବିଭିନ୍ନ ପ୍ରସଙ୍ଗ, ବିଭିନ୍ନ ଖବର ମୁଇଁ ନେଇକରି ଆଇବି, ନିଶ୍ଚିତ ଭାବରେ ଆପଣ ମୋର୍ ଭିଡ଼ିଓ ସବୁକେ ଫେସବୁକ୍‌ରେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କକେ ବି ଫେସବୁକ୍ ଆଉ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରି ବହୁତ ନୁ ବହୁତ ଲୋକକେ ପହୁଞ୍ଚଉନ୍। ଆଉ ଯଦି ପ୍ରକୃତରେ ମତେ ସପୋର୍ଟ କରିକେ ଚାହୁଁଛନ୍ ଆଉ ସୁନ୍ଦରଗଡ଼ ପ୍ରତି ସେଣ୍ଟିମେଣ୍ଟ ଅଛେ ହେଲେ, ନିଶ୍ଚିତ ଭାବରେ ଯେନ୍ ମୋର୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।